ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜି ଆମେ ବ୍ଲଗ୍ ଆଉ ଏବେକେ ଯେନ୍ ଆମେ ଛତି ଫାର୍ମରେ ଅଛୁଁ। ଆମର୍ ଯେନ୍ ଛତି ଆମେ କରିଛୁଁ ଆଉ ଏନେ ଦୁଇ ତିନ୍ ଗଦା କରିଛୁଁ। ଚାଲ ଆମେ ଶିଖ୍ବା ଯେ ଛତି କେନ୍ତି ତିଆରିଛନ୍। ଯେନ୍ ଆମେ ଏବେକା ଯେ ଛତି ତିଆରିଛୁଁ, ମିନିମମ୍ 11 ଦିନ ହେଲାନ ଛତି ଆମର। ଚାଲ ଦେଖ କେନ୍ତି ଫୁଟିକି ଅଛେ। ଏନେ ଏବେ କଡ଼ କଡ଼ ହେଇଛେ, ଫୁଟି ନାଇଁ। ଆଉ ହାଡ଼େ ଦୁଇ ଗଦା ଆଉ ଇଆଡ଼େ ଦୁଇ ଗଦା ଅଛେ, ଚାର୍ ଗଦା ଅଛେ। ଚାଲ ଆମେ ସାଇଜ୍‌ରେ ଦେଖମା, ଆମର୍ ଭିଡ଼ିଓ ଫାର୍ଷ୍ଟରୁ ଲାଷ୍ଟ ଦେଖ ତ। ଆଉ ଏବେକା ଦେଖୁଥିବ, ଏଇନା ଦୁଇ ଗଦା ହେଇଛେ, ଦେଖୁଥିବ ଛତି ନାଇଁ ହେଇ ବୋଲି ତ। ଆଉ ଦେଖ, ଏଇଟା ଗୁଟେ ମିନିମମ୍ ଦେଖୁଥିବ ପୁରା କେତେ ହେଇଛେ, ପୁରା ବଡ଼ ବଡ଼ କଡ଼ ଯାକ ଦୁଇଟା। ଆଉ ଏଇଟା ତ ଛୋଟ ହେଇଛେ। ଏଦେ ଯେନେ ଇ ଦୁଇଟା ଖାଇବାର୍ ଲାଗି ହେଇଛେ, ଆଜି ଯେନେ ତୁଲବା। ଆଉ ଇନେ ଦୁଇଟା, ଚାରିଟା, ଏଇଟା ଗୁଟେ, ଆଉ ଏଇଟା ଗୁଟେ, ଆଉ ଏଇଟା ଗୁଟେ, ଯୁଡ଼େ। ଆଉ ତାର ପଛଆଡ଼େ ଦେଖବ, ଚାଲ, ଏ ଦେଖ, ଏଇଟା ଇନେ ତିନିଟା ହେଇଛେ ଭିତରେ, ଯେନେ ଇ ପଲା ଆର ପଟେ ଅଛେ, ଯେନେ ଦେଖି ନାଇଁ ହବ। ଆଉ ଇନେ ଦେଖୁଥିବ କେଡ଼େ ମାଲ୍ ହେଇଛେ, ଏଇଟା ଯେନେ ଖାଇ ନାଇଁ ହୁଏ। ବୋଲେ ଏଇଟା ତ ଆଉ 2 ଦିନ ଗଲେ ତୁଲି ହେବା, ଦେଖୁଥିବ। ଇନେ ବି କଡ଼ କଡ଼ ହେଇଛେ। ତାର ଚାରି ଚକା ତ ନାଇଁ ପକେଇ। ଆଉ ଇନେ ଦେଖୁଥିବ ଯେନ୍ ଏଇଟା ବଡ଼ ବଡ଼ କଢ଼ ପୁରା ହେଇଛେ ଆମର୍। ଏଇଟା ହେଲା ଆମର୍ ଛତି, ଯେନ୍ଟା ଏଇଟା ହେଲାନ 12 ଦିନ। ଆଉ ସିଆଡ଼େ ଚାଲ ଦେଖବା। ଏଇଟା ଯେନ୍ଟା ଦେଖୁଥିବ, ଏଇଟା କାଲି ପକା ହେଇଛେ। ଏଇଟା ଯେନ୍ ଇ ବେଡ଼ଟା ଦେଖୁଛ, ଇ ବେଡ଼ଟା କାଲି ପକା ହେଇଛେ। ଆଉ ଇ ବେଡ଼ଟା ଯେନ୍ ଦେଖୁଛ, ମିନିମମ୍ ହେଇଗଲାନ 5 ଦିନ ଖଣ୍ଡେ ହେଇଗଲାନ, 5 ଦିନ ହେଇଗଲାନ। ଆର୍ 2 ଦିନ ଗଲେ ଏଇଟା ଯେନ୍ଟା ଅଡ଼େବା ଆଉ ଦେଖବା ରିଜଲ୍ଟ କେନ୍ତି ବାହାରବା ଯେ। ଆଉ ଏଇଟା ତ କାଲକି ପକା ହେଇଛେ, ଦେଖୁଥିବ ପୁରା ପାନି ପାନି ପଲେଇ ଯାଇଛେ। ଦେଖ, ପାନି ପାନି ଉଦା ହେଇଛେ, ଛିଞ୍ଚା ବୋଲୁଥିବ। ଦେଖ, ଦେଖ। ହେଲା, ଉପର ପଟୁ ନାଇଁ ଲାଗେ, ଦେଖ, ଉପରେ ଅଂଶ ବି ନାଇଁ ଲାଗେ, ଯେନ୍ ଭିତର ପଟୁ ପାନି ପାନି ହେଇଛେ। ଏଇଟା ଦିନଟେ ହେଇଛେ, ଆଉ ଏଇଟା ମିନିମମ୍ 5 ଦିନ ହେଲାନ। ଆଉ ଏଇଟା ଆମର ଛତି ଯେନ୍ ଅଡ଼େଇ ଦେଇଛୁଁ। ଏନ୍ତି ମିନିମମ୍ ଛତି ହେଲା ବେଲେ ସକାଲୁ ଅଧା ଘଣ୍ଟେ ଆଉ ରାତି ଘଣ୍ଟେ ଖୁଲିଲେ ବି ଚଲବା, ରାତି ଦିନ ଯାକ ଛାଡ଼ିଦେଲେ ହେବା। ଖାଲି ଖରା ବାଜଲା ମାତ୍ରେ ଖାପବ, ଆଉ ସକାଲୁ ଘଣ୍ଟେ ଘଣ୍ଟେ ଖୁଲବ, ଯେନେ ଖରା ବାଜଲା ମାତ୍ରେ ଖାପିଦବ। ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ଆଉ ନେକ୍ସଟ ପାର୍ଟରେ ଦେଖବାରେ ରେଡ଼ି ହେଇଥ। ଏନି ଆମେ ଗୁଟେ ଫାର୍ମ କରା, ବଡ଼ ଫାର୍ମରେ, ଭୁବନ ୟୁଟ୍ୟୁବର।